ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଶ୍ରୀକ୍ଷେତ୍ର ପୁରୀନୁ ଆଏଜ୍ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ପବିତ୍ର ସ୍ନାନ ଯାତ୍ରା ଅନୁଷ୍ଠିତ ହେଉଛେ। ଶ୍ରୀମନ୍ଦିର ପରିସରନୁ ଥିବାର ସୁନା କୁଆନୁ 108 କଲସ ପାଏନ୍‌କେ ଅଭିମନ୍ତ୍ରିତ ଆର୍ ସୁବାସିତ କରିକରି ମହାପ୍ରଭୁଙ୍କର ଦିବ୍ୟ ସ୍ନାନ କରାଯିବା। ଇତାର ଉତରୁ ମହାପ୍ରଭୁଙ୍କର ହାତୀ ବେଶ ଅନୁଷ୍ଠିତ ହେବା। ଏଥିଲାଗି ଆଏଜ୍ ପହ ପହ 5 ବାଜିକରି 10 ମିନିଟ୍ ଥି ମଙ୍ଗଳା ଅର୍ପଣ କରାଯିବାର ଉତରୁ 5 ବାଜିକରି 21 ମିନିଟ୍ ଥି ଶ୍ରୀଜୀଉମାନଙ୍କର ପହଣ୍ଡି ମୂଲ ହେଇଛେ। ସ୍ୱତନ୍ତ୍ର ନୀତିକାନ୍ତି ଉତରୁ 12 ବାଜିକରି 20 ମିନିଟ୍‌ନୁ 1 ବାଜିକରି 45 ମିନିଟ୍ ଭିତରେ ମହାପ୍ରଭୁଙ୍କର ଦିବ୍ୟ ସ୍ନାନ ଅନୁଷ୍ଠିତ ହେବା। ଉପରବେଲା 3 ବଜେ ଛେରା ପହଁରା, 3 ବାଜିକରି 40 ମିନିଟ୍ ଥି ହାତୀ ବେଶ ଉତରୁ ସଞ୍ଜବେଲା 7:30 ବଜେନୁ ସାହାଣ ମେଳା ଦର୍ଶନ ବ୍ୟବସ୍ଥା କରାଯିବାର ଲାଗି ନୀତି ନିର୍ଘଣ୍ଟ କରାଯାଇଛେ। ରାତି 11:30 ବଜେନୁ ରାତି 2 ବଜେ ଭିତରେ ବାହୁଡ଼ା ପହଣ୍ଡି କରାଯିବା। ଶ୍ରୀକ୍ଷେତ୍ର ପୁରୀନୁ ମହାପ୍ରଭୁଙ୍କର ଦିବ୍ୟ ଦର୍ଶନ ଲାଗି ଲାଖ ଲାଖ ଭକ୍ତଙ୍କର ଭିଡ଼ ହେବାର ସମ୍ଭାବନା ଥିବାନୁ 68 ପ୍ଲାଟୁନ୍ ଫୋର୍ସ ମୁତୟନ କରାଯାଇଛେ। ଇତାର ଛଡ଼ା ପ୍ରଶାସନ ତରଫୁ 26 ଜଣ ମାଜିଷ୍ଟ୍ରେଟକୁ ମୁତୟନ କରାଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଫି ଦିନ ଲୋକର ଅଭିଯୋଗ ଶୁନବେ। ଏତ୍‌କେ ଲୋକମାନଙ୍କର ଠାନୁ ସେ ଫି ଦିନ ଉପରବେଲା 3ନୁ 5 ବଜା ତକ୍ ସେମାନଙ୍କର ଅଭିଯୋଗ ଆର୍ ସମସ୍ୟା ଶୁନବେ। ଗଲା କାଏଲ୍ ଠାନୁ ଇ ବ୍ୟବସ୍ଥା ମୂଲ ହେଇଛେ। ଅଭିଯୋଗ ଶୁଣାନିକେ ଶୃଙ୍ଖଳିତ ଆର୍ ସହଜ କରବାର୍ ଲାଗି ବ୍ୟବସ୍ଥା କରାଯିବା ବୋଲି ମୁଖ୍ୟମନ୍ତ୍ରୀଙ୍କର କାର୍ଯ୍ୟାଳୟ ତରଫୁ ସୂଚନା ମିଲିଛେ। ରାଜ୍ୟ ସରକାରଙ୍କର ଭିନ୍ ଭିନ୍ ବିଭାଗ ଥି ଥିବାର ଉପଦେଷ୍ଟାମାନକୁ ଜଲଦି ହଟାବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନିର୍ଦ୍ଦେଶ ଦେଇଛନ୍। ସରକାରଙ୍କର କାର୍ଯ୍ୟକ୍ରମ କି କାର୍ଯ୍ୟଦକ୍ଷତା ବଢ଼ାବାର୍ ଥି କେନ୍ସି ଉନ୍ନତି ନାଇଁ ଦେଖା ଦେଇଥିବାନୁ ଇ ନିଷ୍ପତ୍ତି ନିଆଯାଇଛେ। ଇ ଉପଦେଷ୍ଟାମାନେ ମନ୍ତ୍ରୀମାନଙ୍କର ଲେଖାଏଁ ସବୁ ସୁବିଧା ସୁଯୋଗ ପାଇ ଆସୁଥିଲେ। ରାଜ୍ୟର ସବୁ ଗ୍ରାମ ପଞ୍ଚାୟତ ମୁଖ୍ୟାଲୟନୁ ଆରୋଗ୍ୟ କେନ୍ଦ୍ର ଖୁଲବାର ପ୍ରସ୍ତାବ ରହିଛେ ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଆନ୍ତର୍ଜାତିକ ଯୋଗ ଦିବସ ଅବସରେ ବଲାଙ୍ଗୀର ଗାନ୍ଧୀ ଷ୍ଟାଡିୟମନୁ ହେଇଥିବାର ସମାରୋହ ଥି ଯୋଗ ଦେଇକରି ଡକ୍ଟର ମହାଲିଙ୍ଗ କହିଛନ୍ ଯେ କେନ୍ଦ୍ର ସରକାର ଆଉ ରାଜ୍ୟ ସରକାରଙ୍କର ସ୍ୱାସ୍ଥ୍ୟ ବିଭାଗ ତରଫୁ ସବୁ ପଦକ୍ଷେପ ନିଆଯିବା। ପଞ୍ଚାୟତ ମୁଖ୍ୟାଲୟର ଆରୋଗ୍ୟ କେନ୍ଦ୍ରମାନକେ ଝନେ ଲେଖାଁ ଯୋଗ ପ୍ରଶିକ୍ଷକ ରହେବେ। ସେମାନେ ଯୋଗ, ଆୟୁର୍ବେଦ, ୟୁନାନୀର ପ୍ରଚାର ପ୍ରସାର କରବେ ବୋଲିକରି ସେ କହିଛନ୍। ରାଜ୍ୟର 100ଟା ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର, PHC, ଆର୍ 50ଟା ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର, CHC ନୁ ସୌର ପ୍ୟାନେଲ ଲଗାଯିବା। ଏଥିର୍ଲାଗି ଅକ୍ଷୟ ଶକ୍ତି ବିକାଶ ସଂସ୍ଥା, ଓରେଡା ତରଫୁ କାମ ମୂଲ ହେଇଛେ। ଇ ଅନୁସାରେ ରାଜ୍ୟର ଭିନ୍ ଭିନ୍ ବିଭାଗର କେନ୍ ସବୁ ଅଫିସ ନୁ ସୌର ଶକ୍ତି ବ୍ୟବସ୍ଥା କରାଯିବା, ତାର୍ ଗୁଟେ ତାଲିକା ଦେବାର୍ ଲାଗି କୁହାଯାଇଥିଲା। ସେ ଅନୁସାରେ ସ୍ୱାସ୍ଥ୍ୟ ବିଭାଗ ତରଫୁ 150ଟା ସ୍ୱାସ୍ଥ୍ୟ କେନ୍ଦ୍ରର ତାଲିକା ଓରେଡାକେ ଦିଆଯାଇଥିଲା। ଉଚ୍ଚ ଶିକ୍ଷାନୁଷ୍ଠାନମାନକେ ଇ ବଛରନୁ ଗୁଟେ ଶିକ୍ଷା ବଛରେ ଦୁଇଥର ନାଁ ଲେଖା ଯାଇପାରବା। ଜୁଲାଇନୁ ଅଗଷ୍ଟ ଆର୍ ଜାନୁଆରୀନୁ ଫେବୃଆରୀ ମାସେ ଇ ନାଁ ଲେଖାଯିବା। ହେଲେ ନାଁ ଲେଖା ଲାଗି ଛାତ୍ରଛାତ୍ରୀମାନେ CUET UG କି CUET PG ପରୀକ୍ଷା ଥି ପାସ୍ କରିଥିବା ଦରକାର। ନାଁ ଲେଖା ଲାଗି ଇ ଦୁହି ପରୀକ୍ଷାର ସ୍କୋର ଜରୁରୀ ଏ। ଯଦି ଛାତ୍ରଛାତ୍ରୀ ଜୁଲାଇନୁ ଅଗଷ୍ଟ ମାସ ଭିତରେ ନାଁ ନାଇଁ ଲେଖେଇ ପାରଲେ, ବେଲେ ସେମାନେ ଜାନୁଆରୀନୁ ଫେବୃଆରୀ ମାସ ଭିତରେ ନାଁ ଲେଖେଇ ପାରବେ। ଏନ୍ତା କି PhD ଥି ଫିଲ୍ ଶିକ୍ଷାନୁଷ୍ଠାନମାନକେ ବଛରକ ଦୁଇଥର ନାଁ ଲେଖେଇ ପାରବେ। ଇ ବାବଦେ UGC ତରଫୁ ନିଷ୍ପତ୍ତି ନିଆଯାଇଛି। ବିଶ୍ୱ ଦକ୍ଷତା କେନ୍ଦ୍ରନୁ 2024-25 ବ୍ୟାଚ୍‌ର ନାଁ ଲେଖା ପ୍ରକ୍ରିୟା ଆଏଜ୍‌ଠାନୁ ମୂଲ ହେବା। ସ୍କୁଲ ଅଫ୍ ଇଞ୍ଜିନିୟରିଂ ବିଭାଗ ଅଧୀନ ଥି ଥିବାର ଭିନ୍ ଭିନ୍ ଅତ୍ୟାଧୁନିକ ପାଠ୍ୟକ୍ରମ ଥି ଇଚ୍ଛୁକ ପ୍ରାର୍ଥୀମାନେ ଆଏବା ଅଗଷ୍ଟ ମାସର 30 ତାରିଖ ତକ୍ ଆବେଦନ କରିପାରବେ। ଆଗ୍ରହୀ ପ୍ରାର୍ଥୀମାନେ www.worldskillcentre.org website ଥି ପଞ୍ଜୀକରଣ କରିପାରବେ। ଇତାର ଉତରୁ ଅନଲାଇନ ଥି ପ୍ରବେଶିକା ପରୀକ୍ଷା କରାଯାଇକରି ନାଁ ଲେଖା ହେବା। ଆବେଦନ କରବାର୍ ଲାଗି 2 ବଛରିଆ ITI କି 3 ବଛରିଆ ଡିପ୍ଲୋମା କରିଥିବାର ଦରକାର। ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ହେଉଥିବାର ଓଡ଼ିଶା ଶିକ୍ଷକ ଯୋଗ୍ୟତା ପରୀକ୍ଷା, OTET, 2024 ଲାଗି ବିଜ୍ଞପ୍ତି ବାହାରିଛେ। ଇ ପରୀକ୍ଷା ଆଏବା ଅଗଷ୍ଟ ମାସର 9 ତାରିଖ ଦିନ ହେବା। ଏଥିର୍ଲାଗି ଆଏବା 24 ତାରିଖନୁ ଜୁଲାଇ 5 ତାରିଖ ତକ୍ ଅନଲାଇନ ଆବେଦନ କରାଯାଇପାରବା। ଅଗଷ୍ଟ 2 ତାରିଖନୁ ପରୀକ୍ଷାର୍ଥୀମାନକୁ ଏଡମିଟ୍ କାର୍ଡ ଯୋଗେଇ ଦିଆଯିବା ବୋଲିକରି ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ବ୍ୟବସ୍ଥା କରାଯାଇଛେ। 2024-26 ଶିକ୍ଷା ବଛର ଥି Diploma in Elementary Education, D.El.Ed., R CT ପାଠ୍ୟକ୍ରମ ଥି ନାଁ ଲେଖା ହେବା। 2 ବଛର ତକ୍ ବନ୍ଦ ରହେବାର ଉତରୁ ଗଲା ବଛରନୁ ମୂଲ ହେଇଥିବାର ନାଁ ଲେଖା ଏଥର ଫେରଘାଏ ନିୟମିତ କରବାର୍ ଲାଗି ରାଜ୍ୟ ସରକାର ନିଷ୍ପତ୍ତି ନେଇଛନ୍। ପହେଲା ଖେପ୍ ଥି ପରୀକ୍ଷା ପରିଚାଳନା ଲାଗି ସଂସ୍ଥାମାନକର ବାଛବାର ପ୍ରକ୍ରିୟା ମୂଲ ହେଇଛେ। ଇ ସଂସ୍ଥାମାନକୁ ଜୁଲାଇ 4 ତାରିଖ ଭିତରେ ଟେଣ୍ଡର ପକାବାର୍‌କେ କୁହାଯାଇଛେ। ଏଥର ପାଖାପାଖି 1,20,000 ପରୀକ୍ଷାର୍ଥୀ ପ୍ରବେଶିକା ପରୀକ୍ଷା ଦେବାର ସମ୍ଭାବନା ରହିଥିବାନୁ 30ଟା ଜିଲ୍ଲା ଥି ପରୀକ୍ଷା କେନ୍ଦ୍ର ହେବା। ପାନିପାଗ। ରାଜ୍ୟର 24ଟା ଜିଲ୍ଲାକେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ପହଞ୍ଚିଛେ। ଇତାର ପ୍ରଭାବ ଥି କେତେଟା ଜାଗାନୁ ହାଲକାନୁ ମଧ୍ୟମ ଧରଣର ବର୍ଷା ହେଉଛେ। ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼ ଜିଲ୍ଲା ସହେତେ ଆର୍ ତିନିଟା ଜିଲ୍ଲାର କେତେ ଇଲାକା ଥି ଭିଲ୍ ମୌସୁମୀ ପହଞ୍ଚିଛେ। ଇଟା ଅଏତ୍କା ସକ୍ରିୟ ହେବାର ସହେତେ ଆଜ୍ ସାରା ରାଜ୍ୟକେ ପହଞ୍ଚିବା ବୋଲି ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ରାଏଜେ ମୌସୁମୀ ସକ୍ରିୟ ହେବାର ସହେତେ ବର୍ଷା ମୂଲ ହେଇଥିବାନୁ ଦିନର ତାତି କମବାର୍କେ ଲାଗିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।